ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଆର୍ ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ମତେ ଛାଡ଼ିଦେଲୁ, ଭୁଲି ଗଲୁ, କାଣା କଲୁ ଗଲତିଆ। ଦିଲ୍ ମୋର ଖଡ଼ ଖଡ଼ ହେଇଗଲା ରେ, କଲେଜାଥି ଦାଗ ଲାଗିଗଲା। ଦିଲ୍ ମୋର ଜଲି ପୁଡ଼ିଗଲା ରେ, ସହି ଦେଖଲି ସହି ନାଇଁ ହେଲା। ଟିକେ ଟିକେ କଥାଥି, ଟିକେ ଟିକେ କଥାଥି ଗୋ ମାମୁଁ, ସବୁବେଲେ ମତେ ଗାଲି ଦଉଥିସୁ, ମତେ ଯେନ୍ ପାର୍ ସେ ଭାଷା କରୁଥିସୁ, ମତେ ଭଲ୍ ନାଇଁ ଲାଗ୍ସି ଗୋ ମାମୁଁ। ଆଗୋ, ଆଗୋ, ଆଗୋ। ତମକୁ ମୁଇଁ ଦେଖଲେ କେନ୍ତା ଲାଗ୍ସି ଜାନଛ? କେନ୍ତା ଲାଗ୍ସି? ମା ଗୋ, ମୋର୍ ମାଇଝି ଭଲିଆ ଦିଶୁଛ ଗୋ। ହଏ, ତୋର୍ ମାଝି ଲେଖେନ୍ ହେଇଥିଲେ ମତେ ନୁଇଁ ତୁଇ ହେନ୍ତା ଗାଲି ଦେତୁ କାଁ? ହେ ମାମୁଁ ଗୋ, ଆରେ ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ମତେ ଭୁଲି ଗଲୁ, କାଣା କଲୁ, ଛାଡ଼ିଦେଲୁ ଦରଦିଆ। ଦିଲ୍ ମୋର୍ ଖଡ଼ ଖଡ଼ ହେଇଗଲା ରେ, କଲେଜାଥି ଦାଗ ଲାଗିଗଲା। ଏ ଦିଲ୍ ମୋର୍ ଜଲି ପୁଡ଼ିଗଲା ରେ, ସହି ଦେଖି ସହି ନାଇଁ ହେଲା। ଦିଲ୍ ମୋର୍ ଖଡ଼ ଖଡ଼ ହେଇଗଲା ରେ, କଲେଜାଥି ଦାଗ ଲାଗିଗଲା। ହେ ମାମୁଁ ଗୋ, ତତେ ମୁଇଁ କେତେ ଖୁଜି ନୁରି ପାଇଥିଲି, ତୋର୍ ଲାଗି ପଏଜନ ବି ଖାଇ ଦେଇଥିଲି। ହେଲେ ତୁଇ ମନର୍ କଥା ଟିକେ ବୁଝି ନାଇଁ ପାରୁଛୁ। ଆର୍ ତୋର୍ ଲାଗି ମୁଇଁ କେନ୍ତା ହେଇଛେଁ ଇଟା ଦେଖ ତ। ହଁ, ଆର୍ ଖୁଜି ନୁରି ପାଇଥିଲି ତତେ ରେ, ଧନ ରେ, ସୁନା ରେ, ଆଖି ପାନି ପିଆଲୁ ମତେ। ହେ ମାମୁଁ ଗୋ, ଆର୍ ଖୁଜି ନୁରି ପାଇଥିଲି ତତେ ରେ, ସୁନା ରେ, ଧନ ରେ, ଆଖିର୍ ପାନି ପିଆଲୁ ମତେ। ମୋର୍ ବିନା ସୁଖେ ରହ କହୁଛୁ, ସାଥିରେ, ପ୍ରିୟାରେ, କିଏ ମାରି ଦେଲେ ବି ମତେ। ପଲାନ। ଆର୍ ମୁଇଁ ଯାଉଛେଁ ଯିମି ନ। ମୋର୍ ବଉକେ ଦେଖିଲେ ବଲବ କି ତୁମର ସୁରନି ନୁରୁଥିଲେ ବଲବ ଗୋ ପିଲା। କାଁ ବଲବି? ତୁମର ସୁରନି ନୁରୁଥିଲେ ବଲବ। ତମର ନିନି? ହଏ। ଖୁଜୁଥିଲେ ବଲମି? ହଁ, ଖୁଜୁଥିଲେ ବଲବ, ରଇଛା। ନୁରୁଥିଲେ ବଲବ। ମୁଇଁ ଯେ ଖୁଜଉଥିଲେ କାଁ ବଲବି? ହଏ, ତତେ ଲାଜ ନାଇଁ ରଇଛା। ହେ ମାମୁଁ ଗୋ। ଆର୍ ମୁଇଁ ଯାଉଛେଁ ଯିମି ନ, ମତେ ନେଇ ଛାଡ଼ ଗୋ ପିଲା। ଜୀବନ। ତମକୁ ଗଲେ ଗୋ ମାମୁଁ, ଏଥର ଅଣ୍ଡା ଦେମି ଯେ ଖାବ। ଥଣ୍ଡା? ଥଣ୍ଡା ନି ଖାଇବୁ। ହଁ ମାମୁଁ ଗୋ, ଅମୁଲ କୁଲ ଆନିଦେମି। ହଏ। ଏ! ଅମୁଲ କୁଲ ଆନିଦେମି ଗୋ ମାମୁଁ। ମୁଇଁ ହେଟା ନି ପିଇବା। କେନା ସେ ପିଇସ? ଆରେ! ମୁଇଁ ହେ ଦହି ମହି ପାଏ ଖାଏସି। ସତେ କାଁ? ହେ ମାମୁଁ ଗୋ, ଗୁଟେ କଥା ହେଇଛେ। ମତେ ଇ ନାନୀ ରସିଆ ଧରା ପିଲାମାନେ ବହୁତ ଭଲ ପାଉଥିଲେ। ଖାସ କରିକି ମାମୁଁ ହେ ଯେନ୍ କଲା ବେନିୟନ ନାଇଁ ପିନ୍ଧିଛନ୍, ହେ ପିଲା ବହୁତ ପ୍ୟାର କରୁଥିଲେ, ବହୁତ ଭଲ ପାଉଥିଲେ। ଏତେ ଭଲ ପାଉଥିଲେ ଯେ ମାମୁଁ ଗୋ, ଡାଇରେକ୍ଟ ବୁର୍ଲାରୁ କଟକ, କଟକରୁ ବୁର୍ଲା ହେଇକିରି ଜୀବନ ଯାଉଥିଲା। ହେଲେ ମାମୁଁ ଗୋ, ହେ ଗୁଟେ କଥା ହେଇଛେ। ଏଭେ ମତେ ନେମି ଘା ବୋଲୁଛନ୍, ନାଇଁ ନିଏ ଘା ବୋଲୁଛନ୍, ଥୁଇମି ଘା ବୋଲୁଛନ୍, ନି ଥୁଏ ଘା ବୋଲୁଛନ୍। ଯେତ୍କି ବି ଆମର ହ୍ୱାଟ୍ସଆପ୍ ଥି, ଫେସବୁକ୍ ଥି ଚାଟିଂ ଥିଲା, ସବୁ ଡିଲିଟ୍ କରିଦେବ। ଇଥର ଆମରଟା ବରାତି ସରିଗଲାନ, ପଲେଇ ଆଇବେ ଆର୍ ଦିନାଦୁ ଗଲେ। କେନ୍ଟା? ହଏ, କାର୍ଡ ବି ବଣ୍ଟା ଶୁରୁ ହେଇଗଲାନ। ସବୁ ସରିଗଲାନ। ହଏ ଗୋ ମାମୁଁ। ବୋଇଲେ ଖାଲି ବରାତ ଅଛି।